ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜି ଦିନ ହଉଛେ ମଙ୍ଗଳବାର, ଟାଇମ୍ ହେଲାନ 8:30। ଆଉ ମୁଇଁ ଇନୁ ନାସ୍ତାରେ ବନଉଛେଁ ଚକଲି। ଆଉ ଏଛିନି ମୁଇଁ ଇଟା ପାନି ଭରୁଛେଁ, ଭରୁଥିଲି ଏକ୍ୱାଗାର୍ଡ଼ରେ। ଆଉ ଆଗକେ ଆସୁନ୍ ଦେଖମା କାଣା କାଣା ମୁଇଁ କରୁଛେଁ। ହାଏ। ଏଇଟା ଦେଖୁନ୍, ମୁଇଁ ପାନି ଭରୁଛେଁ ଏକ୍ୱାଗାର୍ଡ଼ରୁ, PHD ପାନି। ଆଉ ପୂଜା ପାଠ ସରିକିନା ତାରପରେ ଏଇଟା ବାବୁକେ ଦେଇଥିଲି ଖାଇବାର୍କେ ଚକେଲ୍, ଆଉ ମୁଇଁ ବି ଏଇଟା ଖାଇ ନେଇଥିଲି। ତାକେ ଖାଇବାର୍କେ ଦେଇକି ତାର୍ ପରେ ଇନୁ ରନ୍ଧାବଢ଼ା ଷ୍ଟାର୍ଟ ହେଇଯାଇଥିଲା। ଆଉ ଇନୁ ମୁଇଁ ଚାଉଲ୍ ଲଗଉଛେଁ, ଚାଉଲ୍କେ ଧୁଇକିନା, ଧୁଇଦେଲି ଚାଉଲ୍କେ, ଆଉ ଏଇଟା ଚାଉଲ୍ ଲଗଉଛେଁ। ଆଉ ତାରପରେ ଆମର୍ ବାବୁକେ ଏଇଟା ମୁଇଁ ପାଉଡ଼ର ଲଗେଇ ନେଇଥିଲି, କଜଲ ଲଗେଇକିନା ତାକେ ଫ୍ରେଶ୍ କରିଦେଇଥିଲି। ଆଉ ତାର୍ ପରେ ମୁଇଁ ଏଇଟା ଦୁଇ ବାଲ୍ଟି କପଡ଼ା କାଚିଥିଲି ବେଲେ କିନି ଏଇଟା ଛାତ୍ ଉପରକି ଶୁଖେଇ ନେମି, ଆଉ ଉପରକେ ଶୁଖେଇ ନେବାର୍ ପଡ଼୍ସି। ତାରପରେ ମୁଇଁ ଚାଉଲ୍ ଲଗେଇକି ଯାଇଥିଲି, ଆସିଲି, ଭାତ୍କେ ମୁଇଁ ଗାଲିଦେଲି। ଆଉ କିନି, ଇନୁ ଦେଖୁନ୍, ଏତେ ଗରମ ଲାଗୁଥିଲା, ଏତେ ଗରମ ଲାଗୁଥିଲା, ମୁଇଁ ଆଇଲି କି ବୁତଲେ ପାଏନ୍ ପିଇଲି ଛାତ୍ ଉପରୁ। ଆଉ କାଣା ପିନ୍ଧୁଛୁ ଲୋ ବେଟା? ଏ ବେଟା, କାଣା ପିନ୍ଧୁଛୁ ଦେଖା? ଏ ମା, ତୁଇ ମୁଦି ପିନ୍ଧୁଛୁ? ଇନୁ ଦେଖୁନ୍, ମୋର୍ ଛୁଆର କାରନାମା, ମୋର୍ ମୁଦି ଆନିକିନା ପିନ୍ଧୁଛେ ଏଇଟା। ଆଉ ତାରପରେ ରନ୍ଧାବଢ଼ା ସାରିଥିଲୁ ନ, ଇନୁ ସିମଲା ମିର୍ଚା ରାନ୍ଧିଥିଲି, ଦାଲି ଆଉ ଭଜା ବନେଇଥିଲି। ଆଉ ଖାନା ପିନା ବି ସରିଯାଇଥିଲା। ଗୋଟେ ସନ୍ଧ୍ୟା ଟାଇମ୍ ହେଇଥିଲା, ସନ୍ଧ୍ୟାରେ ଏଇଟା ହଜବେଣ୍ଡ ଆଇଥିଲେ, 3 ଦିନ ଲାଗି ବାହାରକେ ଯାଇଥିଲେ ବେଲେ ଦେଖୁନ୍ ଛୁଆମାନଙ୍କର ଔଷଧ କେତେ ଯେ।